ଦେଖୁନ୍, ପୁରା ହ୍ୟାଣ୍ଡଲୁମ୍ ବେଡସିଟ୍ ଆଏ, ଆପଣମାନେ ଇଟା ନେଇ ପାରବେ ଆଜ୍ଞା କର୍ନୁ। କମ୍ପ୍ଲିଟ ବିହାଘରିଆ କଲେକ୍ସନ ଇ ସବୁ ଆଏ। ଦେଖୁନ୍, ମାତ୍ର 500 ଟଙ୍କାରେ ସମ୍ବଲପୁରୀ ଶାଲ୍ ବିହା ଦେବା ଲାଗି ଏକ ନମ୍ବର ଅଛେ। ଦେଖୁନ୍। ଏଟା ମାତ୍ର 200 ଟଙ୍କା ମିଟର। ମାତ୍ର 200 ଟଙ୍କା। ଗୁଟା ସମ୍ବଲପୁରରେ କେନ୍ସି ଠାନେ ନାଇଁ ମିଲେ, ମାତ୍ର 200 ଟଙ୍କାରେ ଥାନ କପଡ଼ା, ମାତ୍ର 450 ଟଙ୍କା। ଦେଖୁନ୍, ହାଫ ସାର୍ଟ। ହଁ। 650। ଇଟା ସର୍ଟ ଢିଲା। ହଁ, ସର୍ଟ ଢିଲା 650। ହଁ। ଆଉ ଗୋଟେ ଲଙ୍ଗ ଢିଲା 750। 750। ଇଟା ଦେଖୁନ୍, ପୁରା ସାଇନିଂ କଲେକ୍ସନ। ଇଟା 3500। ଦେଖୁନ୍, ବିହାଘରିଆ କମ୍ପ୍ଲିଟ ସପିଂ କରବାକେ ଚାହୁଁଛନ୍, ପଲେଇ ଆସୁନ୍ ମେହେର୍ସ ହବ୍ କେ। କେତେ ସୁନ୍ଦର କଲେକ୍ସନ ଦେଖିଛନ୍। ଇଟା ହିଁ 650। ଦେଖୁନ୍, ଆର୍ ଇଟା ବି ରହେବା ଆମର ଲାଗି 650 ଟଙ୍କା। ଠିକ୍, ଆରେ ବାହ, ଏକ ସେ ଏକ ଭେରାଇଟି ମାନେ ଦେଖୁନ୍, ଇଟା ବି ରହେବା 650 ଟଙ୍କା। ଦେଖୁନ୍, ବିହାଘରିଆ ଲାଗି ମାନେ କମ୍ ଦାମରେ ପାଟ ଶାଢ଼ୀ କଲେକ୍ସନ। ଦେଖୁନ୍, ଆପଣମାନେ ଦାମ ଜାନବେ ତ ପୁରା ହୋଶ ଉଡ଼ି ଯିବା। ଆଚ୍ଛା, ଇଟା ଯାହା ଦେଖୁଛୁ 2800। ଦେଖୁନ୍, 2800 ଟଙ୍କାରେ ଭେରାଇଟି ମାନେ ଦେଖୁନ୍, ପେପର ଧଡ଼ି ସୋଟି ଶାଢ଼ୀ, ନୂଆ ନୂଆ ଭେରାଇଟି ବିହାଘରିଆ ଲାଗି। ଆସୁନ୍, ଭିଡିଓ କେ ଷ୍ଟାର୍ଟ କର୍ମା, ଆଉ ଦେଖମା ଇ ଭିଡିଓରେ ସମ୍ବଲପୁରରୁ ମେହେର୍ସ ହବ୍ରୁ ସମ୍ବଲପୁରୀ ଶାଢ଼ୀ କଲେକ୍ସନ। ସବୁଠାନୁ ପହଲା ତ ଦୁହେକୁ ମୋର୍ ନମସ୍କାର, ଜୁହାର, ପ୍ରଣାମ। କେନ୍ତା ଅଛନ୍? ବଢ଼ିଆ, ସମସ୍ତଙ୍କୁ ସ୍ୱାଗତ ଆଉ ଥରେ। ଜୟ ମା ସମଲେଇ। ହଁ, ବେଲେ ଆଜ୍ଞା ବିହାଘରିଆ ଲଗନ ଘରେ ଘରେ ପହଞ୍ଚି ଯାଇଛେ। ଆଜି ଆମକୁ ଇ ଭିଡିଓରେ କେନ୍ତା କଲେକ୍ସନ ମାନେ ମିଲବା? ଆଜି ଆମେ ଦେଖମା ଥାନ ଦେଖମା, ଲୋ ରୁ ହାଇ ରେଞ୍ଜ ତକ୍। ଆଜ୍ଞା। ତାପରେ ଆମେ ଦେଖମା ଶାଢ଼ୀ ମାନେ ଦେଖମା। ହଁ। ତାପରେ ଆମର ମାନେ ବେଡସିଟ୍ ଅଛେ, ଶାଲ୍ ଅଛେ। ଆଚ୍ଛା, ବେଡସିଟ୍, ଶାଲ୍ ମାନେ ବି ଅଛେ। ହଁ। ଆଉ? ପେଚୱାର୍କ ଶାଢ଼ୀ ମାନେ ବି ଅଛେ। ପେଚୱାର୍କ ଶାଢ଼ୀ। ହଁ। ଆଚ୍ଛା, ଲୋ ରେଞ୍ଜ ଶାଢ଼ୀ ମାନେ ଅଛେ। କିଛି ନୂଆ ଦେଖମା, ଯେନ୍ଟା କି ମାନେ ନୂଆ ନୂଆ ଯେନ୍ ମାନେ ଆସଛେ ଜିନିଷ ମାନେ। ହଁ, ଯେନ୍ଟା କି ମାନେ ଆମର କଟନ ରେ ଅଛେ। ଆଚ୍ଛା। ଆଉ ସବୁ ମାନେ ବିହାଘର ଲାଗି ଯାହା ବି ମାନେ ରିକ୍ୱାରମେଣ୍ଟ ହେସି, ହଁ, ଲୋ ନୁ ନେଇକି ହାଇ ରେଞ୍ଜ ତକ୍ ଜିନିଷ ମାନେ, ଆଚ୍ଛା, ସବୁ ଆମର ନୁ ଅଛେ। ଭିଡିଓ କେ ଷ୍ଟାର୍ଟ କରବାର ଆଗରୁ ଦେଖୁନ୍, ଆପଣମାନଙ୍କର ବହୁତ ସାରା ରିକ୍ୱାରମେଣ୍ଟ ରହୁଛେ କି ସର୍ଟ ଢିଲା, ଲଙ୍ଗ ଢିଲା କଲେକ୍ସନ ଆନୁନ୍। ଦେଖୁନ୍, ଇଟା ଲଙ୍ଗ ଢିଲା ଆଏ, ଆର୍ ଭେରାଇଟି ମାନେ ଦେଖୁନ୍, ଆମେ ଦେଖମା ଏନ୍ତା ଗୁଟେ ଗୁଟେ। ଦେଖୁନ୍ ଭେରାଇଟି, ଇ ସବୁ ବି ଚାହେବେ ତ ଆପଣମାନେ ଇନୁ ଘିନି ପାରବେ। ଇଟା ସର୍ଟ ଢିଲା ଆଏ, ଦେଖୁନ୍। ତାର ବାଦେ ଇଟା ଦେଖୁନ୍ ହାଫ ସାର୍ଟ, ସବୁ କିଛି ଇନେ ଆଭେଲେବଲ ଅଛେ। କାଁ ବୋଇଲେ ଆଜ୍ଞା? 450 ମାତ୍ର। ମାତ୍ର 450 ଟଙ୍କା। ଦେଖୁନ୍ ହାଫ ସାର୍ଟ। ହଁ। 650। ଇଟା ସର୍ଟ ଢିଲା। ହଁ, ସର୍ଟ ଢିଲା 650। ହଁ। ଆଉ ଗୋଟେ ଲଙ୍ଗ ଢିଲା 750। 750। ଆର୍ ଗୁଟେ ଭେରାଇଟି ଦେଖୁନ୍, ଯେନ୍ଟା କି ବିହାଘରିଆ ପ୍ରୋଗ୍ରାମ ମାନକୁ ବେଶୀ ଲାଗ୍ସି। ଇଟା କାଣା ଆଜ୍ଞା? ଇଟା ବେଡସିଟ୍, ଇକତ ବେଡସିଟ୍। ଇକତର ବେଡସିଟ୍। ଯୁଡ଼େ ପିଲୋ କଭର ବି ଅଛି। ଯୁଡ଼େ ପିଲୋ କଭର ବି ରହେବା। କେତେ ରହେବା ଇଟା ରେଟ୍? ଇଟା 750 ମାତ୍ର। 750। ଆଉ କାଣା ଭେରାଇଟି ମାନେ ଅଛି, ଗୁଟେ ଗୁଟେ ଦେଖେଇଦେବେ। ସିଙ୍ଗଲ ବେଡସିଟ୍ ବି ଅଛି ପିଲୋ କଭର ସାଙ୍ଗେ। ଆଚ୍ଛା। 550 ମାତ୍ର। ସିଙ୍ଗଲ ବେଡସିଟ୍ ପିଲୋ କଭର ସାଙ୍ଗେ। ହଁ। ଠିକ୍। ଆର୍ କଭର ସାଙ୍ଗେ ଦିଆ ଅଛି ଏଟା। ଆଚ୍ଛା, ଆଚ୍ଛା, ବଢ଼ିଆ। ଅଛି ମାନେ ବହୁତ କଲର ମାନେ ଅଛି, ଡିଜାଇନ। ହଁ, ହଁ, ହଁ। ଆର୍ ଇଟା? ହଁ, ଇଟା ସମ୍ବଲପୁରୀ ବେଡସିଟ୍ ଦେଖୁନ୍। ଇଟା ସମ୍ବଲପୁରୀ ବେଡସିଟ୍। ଆଚ୍ଛା, ଆଚ୍ଛା। ବହୁତ ଅଲଗା ଅଲଗା ଟାଇପର ଅଛି ଦେଖୁନ୍। ଆଚ୍ଛା, ଆଚ୍ଛା, ଦେଖୁନ୍। ସମ୍ବଲପୁରୀ ବେଡସିଟ୍। ମାନେ ଅଲଗା ଅଲଗା ଡିଜାଇନ ମାନେ ଅଛି। ଦେଖୁନ୍, ଇ ହିସାବେ ବହୁତ ସାରା ଭେରାଇଟି ଆପଣମାନେ ପାଇଯିବେ ସମ୍ବଲପୁରୀ ବେଡସିଟ୍। ଦେଖୁନ୍, ପୁରା ହ୍ୟାଣ୍ଡଲୁମ୍ ବେଡସିଟ୍ ଆଏ। ଆପଣମାନେ ଇଟା ନେଇ ପାରବେ ଆଜ୍ଞା କର୍ନୁ। କମ୍ପ୍ଲିଟ ବିହାଘରିଆ କଲେକ୍ସନ ଇ ସବୁ ଆଏ। ଏଟା ମାନେ ସବୁ ଜାଗା ନୂଆ ନୂଆ ବେଡସିଟ୍ ଯାକ ଆସିଛି ପୁରା। ଦେଖୁନ୍ କଲେକ୍ସନ। ସମ୍ବଲପୁରୀ ବେଡସିଟ୍। ଆର୍ ଇଟା ଗୁଟେ ଦେଖୁନ୍। ଇଟା ସବୁ କେତେ ସାଇଜ ଅଛେ ଆଜ୍ଞା? ଇଟା 7.5 9 ଫୁଟ ରହିସି। 7.5 ବାଇ 9। 9। ଆଉ ଯଦି ଆମେ ଇଞ୍ଚରେ ଦେଖମା, ହଁ, ତାହେଲେ 90 108 ରହିସି। 90 108, ନାଇଁ କେଁ? ହଁ। ଏ ଦେଖୁନ୍। ଏଟା ଡବଲ ବେଡସିଟ୍ ଏଟା। ସମ୍ବଲପୁରୀ ଡବଲ ବେଡସିଟ୍, ନାଇଁ କେଁ? 1500 ନୁ ଆରମ୍ଭ ହଉଛେ। 1500 ରୁ ଆରମ୍ଭ ହେ। ହଁ। ଆଚ୍ଛା, ଆଚ୍ଛା। ଆଉ ଗୁଟେ କାଣା ଦେଖାବି ବୋଲୁଥିଲେ ହେଟା? ହଁ, ଆଉ ଗୁଟେ ଦେଖୁନ୍, ଏଟା ଶାଲ୍ ଅଛେ। ଶାଲ୍। ମାନେ ଆରେ ବାହ। ଶୀତ୍ ଦିନ ଲାଗି। ଶୀତ୍ ଦିନ ପଲେଇ ଆଇଲା ଆଜ୍ଞା। ଆଉ ବିହାଘର ଦେବା ଲାଗି ବଢ଼ିଆ ରହେବା। ଦେଖୁନ୍, ଶାଲ୍ ଅଛେ ଏଟା। ହଁ। ମାତ୍ର 500 ଟଙ୍କା ଲେଖା। ମାତ୍ର 500 ଟଙ୍କା। ହଁ। ଦେଖୁନ୍, ମାତ୍ର 500 ଟଙ୍କାରେ ସମ୍ବଲପୁରୀ ଶାଲ୍ ବିହାଘର ଦେବା ଲାଗି ଏକ ନମ୍ବର ଅଛେ। ଇହାଦେ କାଣା ଦେଖବାକେ ମିଲବା? ଆମେ ଥାନ କପଡ଼ା ଦେଖମା। ଥାନ କପଡ଼ା। ହଁ। ଦେଖୁନ୍, ଥାନ କପଡ଼ାର ଭେରାଇଟି, ମାନେ ଇଟା ଲୋଏଷ୍ଟ ନୁ ଷ୍ଟାର୍ଟ ହେବା ନାଇଁ କେଁ? ଲୋଏଷ୍ଟ ନୁ ଷ୍ଟାର୍ଟ ହେବା। ଦେଖୁନ୍। ଏଟା ମାତ୍ର 200 ଟଙ୍କା ଲେଖା ମିଟର। ମାତ୍ର 200 ଟଙ୍କା। ଗୁଟା ସମ୍ବଲପୁରରେ କେନ୍ସି ଠାନେ ନାଇଁ ମିଲେ, ମାତ୍ର 200 ଟଙ୍କାରେ ଥାନ କପଡ଼ା। ଏ ଦେଖୁନ୍, 200 ଟଙ୍କାର ଭେରାଇଟି। ବହୁତ ମାନେ ଅଲଗା ଅଲଗା କଲର ମାନେ ସବୁ ଜାଗା ଅଛି। ପର୍ପଲ କଲର ଉପରେ ଅଛି। ହଁ, ଇଟା ପର୍ପଲ ହେ ନାଇଁ? ପର୍ପଲ। ଆଚ୍ଛା, ଆଚ୍ଛା। ଇଟା ଆଜ୍ଞା ସବୁ 200 ହେ? 200 ଟଙ୍କା। ଆରେ ବାହ, ଦେଖୁନ୍, 200 ଟଙ୍କାରେ ଥାନ କପଡ଼ା କଲେକ୍ସନ ମାନେ, ଦେଖୁନ୍। ଅଲଗା ଅଲଗା କଲର ମାନେ ଅଛି, ଯେନ୍ଟା ସବୁ ଅଲଗା ଅଲଗା କଲର ନାଇଁ? ଦେଖୁନ୍। ଟିକେ ଜାମୁ କଲର ଟାଇପର ଅଛି। ଇଟା ଟିକେ ଜାମୁ କଲର ଅଛି। ଠିକ୍। ଦେଖୁନ୍, ମାତ୍ର 200 ଟଙ୍କାରେ କଲେକ୍ସନ ମାନେ। ଆଉ କିଛି ବାହାରିବା ଆଜ୍ଞା 200 ଟଙ୍କାରେ? ହଁ, ଏଟା ମାନେ ସବୁ ବହୁତ କଲର ଅଛି। ବହୁତ ସାରା କଲର ଅଛି ନାଇଁ? ଆଜି ଇ ଗୁଟେ ଭିଡିଓରେ ଆମେ କମ୍ପ୍ଲିଟ ବିହାଘରିଆ ସପିଂ କର୍ମା, ଯାହା ଦରକାର ବିହାଘରିଆ ଲାଗି। ଆଉ ଇଟା ବାହାରିବା? କଲର ମାନେ ଅଛି। ଇଟା ସବୁ କଲର ମାନେ ନାଇଁ କେଁ? ଇତାନୁ ଉଁଚା ଦାମରେ କାଣା ଆସବା? ଉଁଚା ଦାମରେ ଏଇଟା ଅଛି, ଦେଖୁନ୍, ଏଟା ମାନେ, ଏଟା ଅଛି 280 ଲେଖା। ଆଚ୍ଛା, 280। ଆଉ ଆପଣମାନେ ଆସି ଦେଖୁନ୍, ଇତାର କ୍ୱାଲିଟି କେନ୍ତା ଅଛେ, ଆପଣମାନେ ଜାନି ପାରବେ। ବାକି ଠାନୁ ପୁରା ରଫ୍ ଆଣ୍ଡ ଟଫ୍ ଅଛେ। ଦେଖୁନ୍, ଇଟା କେତେ ପଡ଼ବା ଆଜ୍ଞା? ଏଟା 280 ପଡ଼ବା। ଇଟା 280 ନା? ଚଲୋ, ଠିକ୍ ହେ। ତ ଦେଖୁନ୍, ଇଟା ରହେବା ଆମର ଲାଗି? ଏଟା 300 ପର ମିଟର। ଇଟା 300 ଟଙ୍କା ପର ମିଟର। ବଢ଼ିଆ। ଦେଖୁନ୍, ଇଟା ରହେବା? ଏଟା ବି 300। ଇଟା ବି 300 ନାଇଁ? ହଁ। ଦେଖୁନ୍, ଅଫିସିଆଲ ପ୍ୟାଟର୍ନ କଲେକ୍ସନ ମାନେ। ଏଟା ବି 300। 300 ଟଙ୍କା। ଆର୍ ଇଟା ଦେଖୁନ୍, ଇଟା ତ ମୋଷ୍ଟ ଡିମାଣ୍ଡିଂ କଲେକ୍ସନ ହେ। ହଁ, ଏଟା ବି ଗୋଟେ ବ୍ଲୁ କଲର ଉପରେ ବଢ଼ିଆ ଅଛି। ଇଟା ରହେବା ଆମର ଲାଗି? 300 ଟଙ୍କା। ଆଚ୍ଛା, ଆଚ୍ଛା। ଇ ଯେନ୍ ହାତେ ଧରିଛନ୍ ସପ୍ଟା ବାଲା? ଏଟା ବି 300 ରହେବା। ଇଟା ରହେବା 300 ଟଙ୍କା ନାଇଁ? ହଁ। ଦେଖୁନ୍ କଲେକ୍ସନ ଭେରାଇଟି ମାନେ। ଏଟା 280 ରହେବା। ମାତ୍ର 280। ହଁ। ଦେଖୁନ୍, 280 ଟଙ୍କାରେ କଲେକ୍ସନ, ବହୁତ ସାରା ଭେରାଇଟି କଲେକ୍ସନ ମାନେ ଅଛେ। ଏଟା ବି ତାର ବ୍ଲୁ କଲର, ଏଟା ବ୍ଲାକ୍ କଲର। 300 ଟଙ୍କା। ହଁ, 300। ଦେଖୁନ୍, ଇଟା ରହେବା 300 ଟଙ୍କା। ଆହୁରି ବହୁତ ମାନେ ଅଲଗା ଅଲଗା କଲର। ଆହୁରି କଲର ମାନେ ବି ଅଛେ ସବୁ ତ। ଏ ଦେଖୁନ୍, ବହୁତ ସାରା କଲେକ୍ସନ ମାନେ ଅଛେ। ଆପଣଙ୍କୁ ଗୁଟେ ଭିଡିଓରେ ଦେଖାବାଟା ଇମ୍ପସିବଲ ହେ। ତ ଯାହା ସମ୍ଭବ ହେଉଛେ, ଆମେ କିଛି ସିଲେକ୍ଟେଡ କଲେକ୍ସନ ଦେଖଉଛୁ। ଦେଖୁନ୍, ମେହେନ୍ଦି କଲରରେ। ମେହେନ୍ଦି କଲର, ତାର ଅଲଗା କଲର ମାନେ ବି ବାହାରି ଯିବା। ଆଚ୍ଛା, ଆଚ୍ଛା, ଇଟା ଲହରୀ ବାଲା କେତେ? 280? ହଁ। 280। ଏ ଦେଖୁନ୍, ଭେରାଇଟି ମାନେ ଦେଖି ପାରୁଛନ୍। ଜାମୁ କଲର ଅଛି। ଜାମୁ କଲର। ଏତ୍କି ଶସ୍ତା ଦାମରେ ସମ୍ବଲପୁରରେ କେନ୍ସି ଠାନେ ଆପଣମାନଙ୍କୁ ନାଇଁ ମିଲେ। ରାନୀ କଲର। ଥାନ କପଡ଼ା। ଦେଖୁନ୍, ବଢ଼ିଆ। ଆର୍ କିଛି ଆଏବା ଆଜ୍ଞା? ହଁ, ଆସବା ଏଇଟା। ଏ ଦେଖୁନ୍। 500 ଟଙ୍କା। ଇଟା 500 ଟଙ୍କା। ଏଟା 500 ଟଙ୍କା। ଦେଖୁନ୍, ଇଟା 500 ଟଙ୍କା ରହେବା। ଆରେ ୱାହ, ଏକ ସେ ଏକ କଲେକ୍ସନ ମାନେ ବାହାରୁଛେ। ଇଟା ରହେବା ଆମର ଲାଗି? ଏଟା 550। 550 ଟଙ୍କା। ଦେଖୁନ୍, ଆରେ ରେ ରେ, ଦେଖୁନ୍, ପୁରା ଫାଇନ୍ ସୂତା କଲେକ୍ସନ। ହଁ, ଫାଇନ୍ ସୂତା। ପୁରା ଫାଇନ୍ ସୂତା କଲେକ୍ସନ। ଆଚ୍ଛା, ଇଟା କେତେ କହୁଛନ୍? ଇ ହ୍ୱାଇଟ୍ ବାଲା? ଏଟା 500। 500, 500, 500। ଆରେ, ଆରେ, ଦେଖୁନ୍। ଏଟା 550 ରହେବା। ମସ୍ତ କଲେକ୍ସନଟେ ହେଇଛେ, 550 ଟଙ୍କା। ଦେଖୁନ୍, marriage special, complete family shopping ଆପଣମାନେ ଇନୁ କରିପାରବେ। ଆର୍ ଇଟା ଦେଖୁନ୍ କେନ୍ତା ରହୁଛେ। ମ୍ୟାଚିଂରେ ବାପାକୁ ବି ବନେଇ ପାରବେ। ଦେଖୁନ୍, କୁର୍ତ୍ତା କୁର୍ତ୍ତି, ଢିଲା ଢୁଲି, ମା ବାପା, କକା କୁକି ସମସ୍ତଙ୍କ ଲାଗି ବନେଇ ପାରବେ। ଆର୍ ଦେଖୁନ୍ ଇ କଲେକ୍ସନ ଦେଖି ପାରୁଛନ୍। ଇଟା ନି ଯେନ୍ ହାତେ ଧରିଛନ୍, ଇଟା କେତେ ପଡ଼ବା? ଏଟା ବି 550 ଅଛି। 550 ଟଙ୍କା। ଏଇଟାର ପର୍ପଲ କଲର। ପର ମିଟର 550 ଟଙ୍କା। ଆପଣମାନେ ଚାହିଁଲେ ଗୁଟା ଥାନ ବି ନେଇ ପାରବେ। ଆର୍ ଦେଖୁନ୍, ଇ ଥାନ କପଡ଼ା ଆପଣମାନେ ଭଲସେ ଦେଖୁନ୍, କେତେ ସୁନ୍ଦର ଲାଗୁଛେ। ଆରେ ରେ, ଦେଖୁନ୍ ଭେରାଇଟି। ଦେଖୁନ୍, ନୂଆ ଟାଇପର ଏଟା। ଏଟା ନୂଆ ଟାଇପର। ହଁ, ଫାର୍ଷ୍ଟ ଟାଇମ୍ ଦେଖବାକେ ମିଲଲା। ହଁ। ଇଟା କେତେ ତକ୍ ଆସିଯିବା? ଏଟା 550। 550 ଟଙ୍କା। ଦେଖୁନ୍, ଅନଲିମିଟେଡ ଷ୍ଟକ୍ ଆପଣମାନଙ୍କୁ ଇନୁ ମିଲି ଯାଉଛେ। ଏଟା 650 ଅଛି। 650 ଟଙ୍କାରେ ଦେଖୁନ୍, ଫୁଲ୍ ସପ୍ଟାରେ ଥାନ କପଡ଼ା। ସପ୍ଟା ହେଇଛେ। ହଁ, ହଁ, ହଁ। ଏ ଦେଖୁନ୍, ପୁରା ଏନ୍ତି ରହେବା ନି କେଁ? ବଢ଼ିଆ। ଆର୍ ନାନୀ, ହେଟା ଯେନ୍ ଆଉ ଗୁଟେ ଅଛେ, ସେ ଲାଇଟ୍ କଲର? ହଁ, ଏଟା ବି 650 ଆସବା। 650। ହଁ। ଏ ଦେଖୁନ୍, 650 ଟଙ୍କା। ପୁରା ଭଲସେ ଦେଖୁନ୍। ଦେଖି ପାରୁଛନ୍, ସବୁ ମାନେ କ୍ୱାଲିଟି ବେସ୍‌ରେ କଲେକ୍ସନ ମାନେ ଅଛେ। ଏଇଟା ଦେଖୁନ୍, ପାନପତ୍ରୀ ଡିଜାଇନରେ ଥାନ କପଡ଼ା କଲେକ୍ସନ, 650। ଦେଖୁନ୍, 650 ଟଙ୍କା ରହେବା। ଇଟା ବି ଥାନ କପଡ଼ା? ଏଟା 600 ପଡ଼ବା। 600 ଟଙ୍କା। ଦେଖୁନ୍, ମାନେ ସ୍ପେଶାଲି ସର୍ଟ ଢିଲା, ଲଙ୍ଗ ଢିଲା ଲାଗି ବହୁତ ବଢ଼ିଆ ରହେବା, କୁର୍ତ୍ତି ଲାଗି ବି ବହୁତ ବଢ଼ିଆ ଲାଗ୍‌ବା। ଆରେ ୱାହ, 3D pattern collection ଦେଖୁନ୍। ନାନୀ, ଇଟା କେତେ ଲଗାବେ? 700 ରହେବା। 700 ଟଙ୍କା, ନାଇଁ କେଁ? Paper design. ଦେଖୁନ୍, ପେପର ଡିଜାଇନରେ ସମ୍ବଲପୁରୀ ଥାନ କପଡ଼ା ପର ମିଟର 700 ଟଙ୍କା ରହେବା। ବ୍ଲାକ୍ ବଡିରେ ଦେଖୁନ୍। ଏଟା ଗୋଟେ ବ୍ଲାକ୍ ଅଛି। ଦେଖୁନ୍, ତାରା ସପ୍ଟା। ଏଟା 650। କେତେ? ଏଟା 650। ଆଗେ 650। ଦେଖୁନ୍, ଇ ଥାନ କପଡ଼ାଟା 650 ରହେବା। ଆଉ ଇଟା ଦେଖୁନ୍। ଆଉ ଏଟା ଗୋଟେ 750 ଆସବା। 750। ୱାର୍କ ଦେଖୁନ୍, କେତେ ସୁନ୍ଦର ହେଇଛେ, ଦେଖିପାରିଲେ? ତ ଆମେ ଦେଖମା ଆଉ କିଛିଟା କଲେକ୍ସନ। ଇଟା ବିଚିତ୍ରାପୁରୀ ପ୍ୟାଟର୍ନରେ ଦେଖୁନ୍, ଇତାର ଆମେ ଦାମ ଜାନମା କେତେ ରହେବା ଇନୁ। ଏଟା ବି 750। 750 ଟଙ୍କା। ଦେଖୁନ୍, ୱାଓ, ଗଜବ କଲେକ୍ସନଟେ ହେଇଛେ। 900 ଟଙ୍କା ପର ମିଟର। 900 ଟଙ୍କା ପର ମିଟର ଟଙ୍କା। ଇହାଦେ ଆମେ ଦେଖମା ଆପଣମାନଙ୍କର ହାଇ ଡିମାଣ୍ଡେଡ କଲେକ୍ସନ। କାଣା ବୋଇଲା ନି? ଡ୍ରେସ୍ ପିସ୍ ଦେଖମା। Dress piece. ଦେଖୁନ୍, ସମ୍ବଲପୁରୀ ସୁଟ୍ ପିସ୍, ଯେନ୍ଟା କି ଆପଣମାନଙ୍କୁ କମ୍ପ୍ଲିଟ ସେଟ୍ ହିସାବେ ମିଲବା ନାଇଁ? ଇ ସବୁ ପିଓର ହ୍ୟାଣ୍ଡଲୁମ୍ ହେ ତ? ହଁ, ହ୍ୟାଣ୍ଡଲୁମ୍ ହେ। ପିଓର ହ୍ୟାଣ୍ଡଲୁମ୍ ହେ। ଦେଖୁନ୍, ହାତ ବୁନା କଲେକ୍ସନ। 2000 ଅଛି। ଏଟା 2000। ଚଲୋ, ଠିକ୍। ଦେଖୁନ୍। ଦୁପଟ୍ଟା ଆସବା। ତ ଇଟା 2000 ରହେବା ନାଇଁ? ହଁ। ତ ଠିକ୍ ହେ ନାନୀ, ଆଉ ବାକିଟା ନାଇଁ ଖୁଲୁନ୍, ଖାଲି ଉପରୁ ଉପରୁ ଥୁଇ ଦଉନ୍। ଏଟାର ଗ୍ରୀନର ଏଟା ବ୍ଲୁ ଅଛି। ହଁ, 2000। ଗ୍ରୀନ ଅଛି, ରାନୀ ଅଛି। ହଁ, 2000। ଆଚ୍ଛା, ମେରୁନ୍ ଅଛି। ମେରୁନ୍ ଅଛି, ଆଉ ଏଟା ରାନୀ କଲର ଅଛି। ହଁ। ଏତ୍କି ନାଇଁ? ହଁ। ଠିକ୍। ତ ଆମେ ଦେଖମା, ଇଟା ଦେଖୁନ୍, କମ୍ପ୍ଲିଟ ସେଟ୍ ଅଛେ। ଡିଜାଇନ ଉପରେ। ହଁ। ଆସବା। ଏଟା ଦୁପଟ୍ଟା ଆସବା। ଆଉ ଏଟା ପ୍ୟାଣ୍ଟ ଆସବା। ଆମର ଲାଗି ରହେବା ରେଟ୍? 2750। 2750। 2750 ଟଙ୍କା। ବହୁତ କଲର ମାନେ ଅଛି। ଏଟା ଗ୍ରୀନ ଅଛି। ବହୁତ ସାରା କଲର ନାଇଁ? ଦେଖୁନ୍, ସେତାର ଗ୍ରୀନ ଅଛେ। କେନ୍ଟା କି? ସେ ଉପରଟା ନା? ହଁ, ଠିକ୍, ଠିକ୍। ତ ସେ ରେଡ୍, ମେରୁନ୍, ଗ୍ରୀନ, ଇ ସବୁ 2000 ଆଜ୍ଞା? ଏଇଟା ମାନେ 2750। ଏଇଟା 2750। ଠିକ୍। ତ ଏମିତି ଆମକୁ ଉପରୁ ଉପରୁ ଦେଖେଇ ଦଉନ୍। ଏଇଟା 3500 ରେଞ୍ଜରେ ଆସବା। ଏଇଟା 3500 ରେଞ୍ଜରେ ଆସବା। 3500 ନି? ହଁ, ଦେଖୁନ୍। ଦୁପଟ୍ଟା ଆସବା। ହଁ। ଚଲୋ, ଏଇଟା 3500। ତାରପରେ କାଣା ଆସବା? ଗୋଟେ 1500 ରେଞ୍ଜରେ ଆସବା। ଏଇଟା ଗୋଟେ 1500 ରେଞ୍ଜ। ଓ, ଆଚ୍ଛା, କମ୍ ଦାମରେ? ହଁ। 1500 ଟଙ୍କାରେ କମ୍ପ୍ଲିଟ ସେଟ୍। ହଁ। ଦେଖୁନ୍, ପୁତଲି ଡିଜାଇନରେ ଆସୁଛେ। ଦୁପଟ୍ଟା ବି। ଏଇଟା ଦେଖୁନ୍, ଏଇଟା ଦୁପଟ୍ଟା ରହୁଛେ, ଆଉ ସେ ହଳଦୀଟା ତାର ପ୍ୟାଣ୍ଟ ନାଇଁ? ଏଇଟା ପ୍ୟାଣ୍ଟ। ଚଲୋ, ଠିକ୍। ତ ଦେଖମା ଆଉ କାଣା ନୂଆ ଆସିଛେ। ଏଇଟା ଦେଖୁନ୍। ଏଇଟା ମାନେ ଦେଖ, 3500 ରେଞ୍ଜରେ। ଏଇଟା ଦେଖୁନ୍, ପୁରା ସାଇନିଂ କଲେକ୍ସନ। ଏଇଟା 3500 ରେଞ୍ଜରେ। ଏଇଟା 3500। ଦେଖୁନ୍, ବିହାଘରିଆ କମ୍ପ୍ଲିଟ ସପିଂ କରବାକେ ଚାହୁଁଛନ୍, ପଲେଇ ଆସୁନ୍ ମେହେର୍ସ ହବକେ। ଦେଖୁନ୍। ରେଡ୍ କଲରରେ। ରେଡ୍ ଆଉ ବ୍ଲାକ୍‌ରେ। ରେଡ୍ ବ୍ଲାକ୍‌ରେ। ଏଇଟା ରହେବା ଆମର ଲାଗି? ଏଇଟା ବି 3500। 3500 ଟଙ୍କା। ଦେଖୁନ୍, ଏଟା 3500 ରେଞ୍ଜର ସପ୍ଟା ଉପରେ ଆସବା। ଆଚ୍ଛା, 3500 ଟଙ୍କାରେ ସପ୍ଟା ପ୍ୟାଟର୍ନରେ। ହଁ, ସପ୍ଟା ପ୍ୟାଟର୍ନ। ଦେଖୁନ୍, 3500 ରହେବା। ଏଟା ଟପ୍ଟା ରହେବା ତାର। ଟପ୍, ଠିକ୍। ଆର୍ ଇଟା ଗୁଟେ ଦେଖୁନ୍, ଇଟା ବି ପୁରା ସପ୍ଟାରେ କଲେକ୍ସନ ହେଇଛେ। ଦୁପଟ୍ଟା ଅଛେ। ଆଉ ଏଟା ଟପ୍ଟା। ଆଚ୍ଛା, ଟପ୍ଟା। ପ୍ୟାଣ୍ଟ ଭିତରେ ଅଛି। ପ୍ୟାଣ୍ଟ ଭିତରେ ରହୁଛେ ନାଇଁ? ପ୍ୟାଣ୍ଟ ସବୁଥି ରହେବା। ଆଉ ଏଟା ଗୋଟେ କଲର ଦେଖୁନ୍, ବଢ଼ିଆ କଲରଟେ। ହଁ, ହଁ, ହଁ। ଏ ସବୁ 3500 ରେଞ୍ଜରେ। ଏ ସବୁ 3500 ରେଞ୍ଜରେ। ଏଟା ବି ଗୋଟେ 3500 ରେଞ୍ଜରେ ଆସବା। ଦେଖୁନ୍, ଆର୍ ଗୋଟେ କଲେକ୍ସନ, ଏଟା ବି 3500 ରେଞ୍ଜରେ ଆସବା। ଦୁପଟ୍ଟାରେ ବାନ୍ଧ ଡିଜାଇନ ହେଇଛେ। ପୁରା ବାନ୍ଧ ଆଞ୍ଚଲ, ତାର ଦୁପଟ୍ଟା ରହୁଛେ। ତାର ବାଦେ ଆଉ କାଣା ଏନ୍ତା ଆସିଯିବା? ଏଟା ଆସବା। ଇଟା ରହେବା ଆମର ଲାଗି ଏଟା ବି ଆସବା 3500 ରେଞ୍ଜ। 3500 ରେଞ୍ଜରେ, ନାଇଁ କେଁ? ଦେଖୁନ୍, ବିହାଘରିଆ ଲାଗି କମ୍ପ୍ଲିଟ ମାନେ ଇଟା କଲେକ୍ସନ ମାନେ। ଏଟା 3000 ରେଞ୍ଜରେ ଆସବା। ଇଟା ଅରେଞ୍ଜରେ କାଣା ବ୍ଲାକ୍ ଅଛେ? ଅରେଞ୍ଜରେ ବ୍ଲାକ୍ ଅଛେ। ଆଚ୍ଛା, ଆଚ୍ଛା, ଆଚ୍ଛା। ଇଟା 3000? ହଁ, 3000। ଦେଖୁନ୍, 3000 ରେଞ୍ଜ। ସବୁ ଜାଗା ଅଛି କଲେକ୍ସନ, ଯେନ୍ଟା ଆମେ ଦେଖି ନାଇଁ ପାରବାର ସବୁ ଜାଗା। ଆହୁରି ବି ଅଛି। ଆସୁନ୍, ଆଜ୍ଞାକର ଷ୍ଟୋରରେ ଅଧିକାରୁ ଅଧିକା ମାତ୍ରାରେ ଭିଜିଟ କରୁନ୍। ଇଟା ଗୁଟେ ରହିଯାଇଛେ। ଏଟା 3800। କେତେ? ଏଟା 3800। 3800, 3800। 3800। ଇହାଦେ ଆମେ ଦେଖମା ଲେଟେଷ୍ଟ କୁର୍ତ୍ତି କଲେକ୍ସନ। ଆଉ ଦେଖୁନ୍, ଇଟା ପେଚ୍ ୱାର୍କ ବାଲା ଏ। ଆପଣମାନକୁ ଏନ୍ତା ଦୁଇ ସାଇଡ୍ ଲାଇନିଂ ଅଛି। ଦୁଇ ସାଇଡ୍ ଲାଇନିଂ ଅଛି। ଦୁଇ ସାଇଡ୍ ଲାଇନିଂ ଅଛେ ନି? ଆଉ ଏନ୍ତା ଅସ୍ତର ସାଙ୍ଗେ ମିଲୁଛେ। ଆଉ ଇଟା ୱାନ୍ ସାଇଡ୍ ବାଲା ଏ। ଇଟା କେତେ ରହେବା? ଏଟା 650। 650। ଆଚ୍ଛା, 650 ରହେବା। ଆର୍ ଗୁଟେ ଇଟା ଦେଖୁନ୍, ଇଟା କେତେ କହୁଛନ୍? ଏଟା 650। 650 ନି? ତ ଆମେ ଦୁହି ଆଡୁ କଲେକ୍ସନ ଦେଖମା, ଆଜ୍ଞାକର ଆଡୁ ବି ଦେଖମା, ଆଉ ନାନୀକର ଆଡୁ ବି ଦେଖମା। ପହେଲା ଆଜ୍ଞାକର ଆଡୁ ଦେଖୁନ୍, କେତେ ସୁନ୍ଦର କଲେକ୍ସନଟେ ଦେଖିଛନ୍। ଇଟା ହିଁ 650। ଆଏ ଦେଖୁନ୍, ଆର୍ ଇଟା ବି ରହେବା ଆମର ଲାଗି 650। 650 ଟଙ୍କା। ଠିକ୍। ଆରେ ବାହ, ଏକ ସେ ଏକ ଭେରାଇଟି ମାନେ ଦେଖୁନ୍, ଇଟା ବି ରହେବା 650। 650 ଟଙ୍କା। ଦେଖୁନ୍, ଅସ୍ପିନି ୱାନ୍ ସାଇଡ୍। ଅସ୍ପିନି ୱାନ୍ ସାଇଡ୍। ୱାନ୍ ସାଇଡ୍। ଇଟା କେତେ ରହେବା? ଏଟା 950। 950 ଟଙ୍କା। ଏ ଦେଖୁନ୍, ଇଟା ବି ରହେବା ଆମର ଲାଗି 650। ଦେଖି ପାରୁଛନ୍, ସପ୍ଟା ଉପରେ ଆସୁଛେ। ଏଟା ଗୋଟେ ରାମା ଗ୍ରୀନ। ଓ ହୋ ହୋ, ରାମା ଗ୍ରୀନ। ଇଟା କେନ୍ତା ୱାନ୍ ସାଇଡ୍? ଦୁଇ ସାଇଡ୍। ଆଚ୍ଛା, ଡବଲ ସାଇଡ୍। ଇଟା କେତେ ରହେବା? 1300 ଟଙ୍କା। 1300 ଟଙ୍କା। ଠିକ୍। ଆରେ ବାପ ରେ, ପେପର ଡିଜାଇନ। ଏଟା ବୋଥ୍ ସାଇଡ୍। ବୋଥ୍ ସାଇଡ୍। ଏ ଦେଖୁନ୍, ଇଥି ବୋଥ୍ ସାଇଡ୍ କାମ ହେଇଛେ। ଆଉ ସବୁଥି ଅସ୍ତର ରହେବା, ଅସ୍ତର ବିନା କେନ୍ସିଟା ଆପଣମାନକୁ ଇନୁ ନାଇଁ ମିଲେ। ଦେଖୁନ୍, ଇ କଲେକ୍ସନ ଆମେ ଦେଖମା ନାନୀକର ଆଡୁ। ଇଟା ରହେବା 1300। ଆର୍ ଇଟା ନାନୀ ଯେନ୍ ଦେଖାଲେ? ଏଟା 650। 650। ଆପଣ ଇଟା ଯେନ୍ ଦେଖାଲେ? 650। ଦେଖୁନ୍, କମ୍ପ୍ଲିଟ ବିହାଘରିଆ ଲାଗି କଲେକ୍ସନ ପୁରା କମ୍ କମ୍ ଦାମରେ। ଆର୍ ଦେଖୁନ୍, ନାନୀ ଘରେ ଆପଣଙ୍କୁ ଗୁଟେ କଲେକ୍ସନ ଦେଖାବାକେ ଯାଉଛନ୍, ପେଚ୍ ୱାର୍କ ହେଇଛେ, ଆଉ ଷ୍ଟିଚିଂ ଦେଖୁନ୍, ଏଠି ପାଇପିଂ ବି ହେଇଛେ, ସପ୍ଟା ରହୁଛେ, ପୁରା ସମ୍ବଲପୁରୀ କପଡ଼ା। କେତେ? 650। 650। ଏ ଦେଖୁନ୍, ପେପର ଡିଜାଇନ କୁର୍ତ୍ତି, କେତେ? 950। 950। ଦେଖୁନ୍, 950। ଆଉ ଗୋଟେ ଅସ୍ପିନି ଉପରେ ଦେଖମା। ମସ୍ତ କଲରରେ ଅସ୍ପିନି ପ୍ୟାଟର୍ନରେ କୁର୍ତ୍ତି ଦେଖୁନ୍। ଏଟା 950। ୱାନ୍ ସାଇଡ୍ ରହୁଛେ, 950 ଟଙ୍କା। 950। ଇଟା ବି ରହେବା 950। 950 ଟଙ୍କା। ଏଟା ଗୋଟେ ହ୍ୱାଇଟ୍ ଉପରେ। ହ୍ୱାଇଟ୍ ରେ ନାଇଁ କେଁ? ଅସ୍ପିନି। ହଁ। ଅସ୍ପିନି ପ୍ୟାଟର୍ନ ଦେଖୁନ୍। ଇଟା ବି ୱାନ୍ ସାଇଡ୍ ଅଛେ। କେତେ? 950? 950। 950 ଟଙ୍କା। ଏଟା ଗୋଟେ ବୋଥ୍ ସାଇଡ୍ ଅଛି। ଓ ଭାଇ, ବୋଥ୍ ସାଇଡ୍ ଦେଖୁନ୍ କେନ୍ତା ଲାଗୁଛେ। କେତେ କହୁଛନ୍? 1300 ଅଛି ଏଟା। 1300 ଟଙ୍କା। ମାନେ ଆସବା ଏଟା ସବୁ। ଏ ଦେଖୁନ୍, ଭେରାଇଟି ମାନେ ସବୁ। ବହୁତ ଅଲଗା ଅଲଗା ଭେରାଇଟି। ହଁ, ଏ ଦେଖୁନ୍, ଭେରାଇଟି ମାନେ ସବୁ ଦେଖୁନ୍। ଏଟା ଗୋଟେ ଖୋଲି। ଓ ଭାଇ, ଦେଖୁନ୍ ଇ କଲେକ୍ସନ। 900? 50। 950 ଟଙ୍କା। ଯାହାକୁ ଯେନ୍ କଲେକ୍ସନ ଭଲ୍ ଲାଗୁଛେ, ଜଲଦି ଜଲଦି ବୁକ୍ କରି ନଉନ୍। 950। ଇଟା ଟିକେ କଷ୍ଟ ରହେବା। ଏଟା ବି 950। 950 ଟଙ୍କା। ଇହାଦେ ଆମେ ଦେଖମା ସବୁଠାନୁ କମ୍ ଦାମରେ ପାଟ ଶାଢ଼ୀ କଲେକ୍ସନ। ଦେଖୁନ୍, ପୁରା ଅରିଜିନାଲ ପାଟ ଲେଖେନ୍ ଲାଗୁଛେ। ନା ଇଟା ହାଫ ଟିସୁ ଏ, ଫୁଲ ଟିସୁ ଏ, କି କାଣା ଇଟା? ଆଜ୍ଞା, କାଣା ଇଟା? ପାପା ସିଲ୍କ। ପାପା ସିଲ୍କ ଏ, ନାଇଁ କେଁ? ଯାହା ହଉ, ଦେଖୁନ୍, ଇନେ କିଛି ଲୁକା ଛୁପା ଠକା ବଡ଼ା ନାଇଁ ନ। ଆଞ୍ଚଲ ଦେଖୁନ୍, କେନ୍ କିସମେ କାମ ହେଇଛେ, ପୁରା ସୁନାରେ କାମ ହେଇଛେ। ଇଟା ଆଞ୍ଚଲ ସାଇଡ୍ ଏ, ଆର୍ ଇଟା ତାର ବଡି ସାଇଡ୍ ଏ, ଧଡ଼ି ଇଟା କାମ ଦେଖୁନ୍, ପୁରା ଅରିଜିନାଲ ପାଟ ବଲବେ ନାଇଁ? ଇଟା ବ୍ଲାଉଜ ପିସ୍ ବି ଅଛେ। ଆଚ୍ଛା। ତାର ବର୍ଡର ବି ପାଉଁଜିରେ ନାଇଁ ଲାଗେ। ଆଚ୍ଛା, ଆଚ୍ଛା, ମାନେ ଥ୍ରେଡିଂଟା ସୂତା ନାଇଁ ବାହାରି, ନାଇଁ କେଁ? ସୂତା ନାଇଁ ବାହାରି। ସୂତା ନାଇଁ ବାହାରି। ନାଇଁ ଲାଗେ। ବଢ଼ିଆ, ବଢ଼ିଆ। ଆଚ୍ଛା, ଇତାର କଲର ଆଉ କାଣା ବାହାରି ଯିବା? ଆହୁରି ବି କଲର ବାହାରବା। ଦେଖୁନ୍, କଲର ମାନେ ପହଲା ଦେଖିଦେମା, ତାର ବାଦ ଇତାର ଦାମଟା ଜାନମା। ପହଲା କଲର ମାନେ ଦେଖିଦେମା। ଦେଖୁନ୍, ବିହାଘରିଆ ଲାଗି ମାନେ କମ୍ ଦାମରେ ପାଟ ଶାଢ଼ୀ କଲେକ୍ସନ। ଦେଖୁନ୍, ଆପଣମାନେ ଦାମ ଜାନବେ ତ ପୁରା ହୋଶ ଉଡ଼ି ଯିବା। ପହଲା କଲର ଭେରାଇଟି ମାନେ ଦେଖିଦଉନ୍, ତାର ବାଦେ ଦାମ ମାନେ ବତା ହେବା। କଲର ମାନେ ବହୁତ ଅଛି। ତାର ବାଦେ ବି ଦେଖୁନ୍, ଆଉ ବି ବହୁତ ସାରା ଅଛେ। ତ ଏଥର ସମୟ ହେଇଛେ, ଇତାର ଦାମ ଆମକୁ କ୍ଲିୟର କରିଦଉନ୍। ଏଟା 900 ଟଙ୍କା। 900 ଟଙ୍କା ପର ପିସ୍, 900 ଟଙ୍କା ରହେବା, ନାଇଁ କେଁ? ଠିକ୍। ଦେଖୁନ୍, ଆପଣମାନଙ୍କୁ ବମକେଇ ବାନ୍ଧରେ ଇହାଦେ ପାଟଲି ପାଟ ମିଲବା, ଆଉ ଇତାର ବି ଦାମ ଜାନମା, ଇନୁ କେତେ ଟଙ୍କାରୁ କେତେ ଟଙ୍କାରେ ମିଲବା। ଇଟା ଦେଖୁନ୍, କୁଞ୍ଚରେ ରହେବା, ପ୍ଲେନ୍ ରହେବା, ଆଉ ବାକିଟା ବମକେଇରେ ୱାର୍କ ରହେବା। ଦେଖୁନ୍, ଦିହି ସାରା ଏନ୍ତା ରହେବା। ଆଚ୍ଛା, ଇଟା ଆମର ଲାଗି କେତେ ରହେବା? ଇଟା 3000 ଟଙ୍କା। 3000। ଆଚ୍ଛା, ଇଟା କଲର ଭେରାଇଟି କାଣା ଆସିଯିବା? ଇଟା ଆସବା। ଇଟା ଆସବା। ଏ ଦେଖୁନ୍, ତ ଆଉର ବି କେତେ କଲର ମାନେ ଅଛେ। ଅଛେ ନାଇଁ କେଁ? ଆଚ୍ଛା, ଏଥର ଆମକୁ କାଣା ଦେଖବାକେ ମିଲବା? ଏଥର ଆମେ ଦେଖମା ପାଟଲି। ଆଚ୍ଛା, ପାଟଲି। ସମ୍ବଲପୁରୀ ବାନ୍ଧ ଉପରେ? ବାନ୍ଧ ପାଟ। ଆଚ୍ଛା, ଦେଖମା ସମ୍ବଲପୁରୀ ବାନ୍ଧରେ ପାଟଲି ପାଟ। ଆର୍ ଦେଖୁନ୍, ଦେଖବାକେ ତ ପୁରା ଅରିଜିନାଲ ପାଟ ଲେଖେନ୍ ଲାଗୁଛେ। ଧଡ଼ି କାମ ଦେଖୁନ୍, ଆର୍ ଦିହି କାମ ଦେଖୁନ୍, କେନ୍ତା ଡିଜାଇନ ହେଇଛେ। ଇଟା ବେଲପତର ଆଏ ନି? ବେଲପତର ଏଟା ଟେରାକୋଟା। ଟେରାକୋଟା। ଆଚ୍ଛା, ଦେଖୁନ୍। ଆଚ୍ଛା, ଇଟା ବି ପାଟଲି ଏ ନି କେଁ? ଦେଖୁନ୍, ପାଟଲି ପାଟ, ସମ୍ବଲପୁରୀ ବାନ୍ଧରେ ବ୍ଲାଉଜ ପିସ୍ ରହୁଛେ ନି? ଆଚ୍ଛା, ଇଟା 3000 ବଏଲେ ନା? ନାଇଁ, ନାଇଁ, ଇଟା ଅଧିକା ଅଛି, ଇଟା 4500 ଅଛି। ଆଚ୍ଛା, ଇଟା 4500 ରହେବା, 4500 ଟଙ୍କା। ଆର୍ ଦେଖୁନ୍। ଇଟା ବି କଲର ମାନେ ତାର ଅଛି। କଲର ମାନେ ନାଇଁ କେଁ? ମାନେ ହେନ୍ତା ରେଞ୍ଜରେ ସବୁ ଆସବା। ହଁ, ସବୁ ଯାକ ସେମ୍ ରେଞ୍ଜରେ। ଆଚ୍ଛା, ଆଚ୍ଛା। ଇତାର ଉପରେ ଆଉ ଏନ୍ତା କାଣା ଆସିଯିବା? ହଁ, ଇଟା ଆସବା, ଦେଖୁନ୍, ମିନି ବୁଟି, ପ୍ଲେନଟା। ମିନି ବୁଟି। ଆଚ୍ଛା, ଆଚ୍ଛା, ଦେଖୁନ୍, ମିନି ବୁଟି। ଆଚ୍ଛା, ଆରେ ବାହ, ଫେରା ଡିଜାଇନ ପଡ଼ିଛେ। ଆର୍ ଦେଖୁନ୍, ଟ୍ରିପଲ ଏନ୍ତା ଆପଣଙ୍କୁ ଲାଇନ ମିଲବା। ଟ୍ରିପଲ ଲାଇନ ବର୍ଡର। ଆର୍ ଦେଖୁନ୍, ଦିହି ସାରା ଏନ୍ତା ମିନି ବୁଟି ମାନେ ମିଲବା। ସାଇନିଂ ବଢ଼ିଆ ଅଛି। ପୁରା ସାଇନିଂ ରହୁଛେ ଅରିଜିନାଲ ଲେଖେ। ଆର୍ ଇତାର ରେଞ୍ଜ ରହେବା ଆମର ଲାଗି? ଇଟା ରହେବା 5800। 5800 ଟଙ୍କା। ଆର୍ ଆପଣ ଇଟା ଯେନ୍ ଧରିଛନ୍? ଇଟା 6000 ଟଙ୍କା। ଆଚ୍ଛା, ଇଟା 6000। ଇଟା ବମକେଇ ଉପରେ। ଇଟା, ଆଚ୍ଛା, ଇଟା ବମକେଇ ଉପରେ, ନାଇଁ କେଁ? ଆଚ୍ଛା, ଆଞ୍ଚଲଟା ପୁରା ବମକେଇ ରହେବା କି ସମ୍ବଲପୁରୀ ବାନ୍ଧ ରହେବା? ସମ୍ବଲପୁରୀ ବାନ୍ଧ? ହଁ, ବାନ୍ଧରେ ରହେବା। ସମ୍ବଲପୁରୀ ବାନ୍ଧ ହେ କି ବମକେଇ ବାନ୍ଧ ହେ, ଆମେ ଦେଖମା। ଏ ଦେଖୁନ୍, ପୁରା ବମକେଇ ଆଞ୍ଚଲ ହେ, ନାଇଁ କେଁ? ହଁ। ଆର୍ ଇଟା ମଝି ମଝିରେ ସମ୍ବଲପୁରୀ ପ୍ୟାଟର୍ନ ମାନେ ପଡ଼ିଛି। ହଁ, ପଡ଼ିଛି। ଆଚ୍ଛା, ଆଚ୍ଛା, ଆଚ୍ଛା। ତ ଇଟା ଗୁଟେ ଦେଖୁନ୍, ଆଜ୍ଞା ଗୁଟେ ଦେଖଉଛନ୍, ବ୍ଲାକ୍ ବଡିରେ ୟେଲୋ ଟଚ୍ ଅପ୍ ଦିଆ ହେଇଛେ, ଗୁଟେ ୟୁନିକ୍ ସପ୍ଟା ୱାର୍କ ହେ, ଆଉ ମେରୁନ୍ ଧଡ଼ି, ମେରୁନ୍ ଆଞ୍ଚଲ ଆଏବା। ଦେଖୁନ୍, ଫୁଲ୍ ବଡିରେ ଇଟା ବି ପାଟଲି ହେ କେଁ? ନାଇଁ, ପାଟଲି ନାଇଁ ସେଇଟା। ଫୁଲ୍ ପୁରା ବାନ୍ଧ ଇଟା? ହଁ, ଫୁଲ୍ ବାନ୍ଧ। ଆଚ୍ଛା, ଆଚ୍ଛା, ଚାଲ। ଠିକ୍। ଦିହି ସାରା କାମ ରହେବା ନାଇଁ କେଁ? ଠିକ୍। ଆର୍ ଦେଖୁନ୍, ଧଡ଼ି ସପ୍ଟା ରୟାଲ ବ୍ଲୁରେ। ଦେଖୁନ୍, ଆରେ ୱା, ଦେଖୁନ୍, ଇ କଲେକ୍ସନ ମୋର୍ ଗ୍ୟାରେଣ୍ଟି ହେ, ମୋର୍ ଚ୍ୟାଲେଞ୍ଜ ହେ, ଇ ଡିଜାଇନରେ କେନ୍ସି ଠାନେ ଦେଖି ନାଇଁ ଥିବେ, ଇଟା ଆମକୁ ପହେଲା ଦେଖବାକେ ମିଲଲା। ଦେଖୁନ୍, ଇତାର ଦାମ କ୍ଲିୟର କରବେ ଆଜ୍ଞା। ଇଟା 6500। 6500 ଟଙ୍କା। ଦେଖୁନ୍ କଲେକ୍ସନ, ବହୁତ ଖାସ୍ କଲେକ୍ସନ ହେଇଛେ, 6500 ବତେଇଛନ୍। ଏଥର ଆମେ ଦେଖମା ଆଉ କିଛି ୟୁନିକ୍ କଲେକ୍ସନ ମାନେ। ଦେଖୁନ୍, କମ୍ ଦାମରେ ପାଟ ଭେରାଇଟି, କମ୍ ଦାମରେ ପାଟ ଭେରାଇଟି। ସବୁଠାନେ ଆପଣମାନେ ମହଙ୍ଗା ମହଙ୍ଗା କଲେକ୍ସନ ଦେଖୁଛନ୍, ଇନେ କମ୍ ଦାମର ଭେରାଇଟି ଦେଖୁନ୍। ଦେଖୁନ୍, ଇ ସବୁ କଲେକ୍ସନ ସମସ୍ତେ ଘିନି ପାରବେ, ସମସ୍ତେ ବ୍ୟବହାର ବି କରି ପାରବେ। ଦେଖି ପାରୁଛନ୍ କେନ୍ତା ବାନ୍ଧ ରହୁଛେ, ବ୍ଲାଉଜ ପିସ୍ ରହୁଛେ। ଆର୍ ଇଟା ଆମେ ଦେଖମା, ଆଜ୍ଞା ଘରେ ଦାମ କହେଲେ 8500 ଟଙ୍କା। ଦେଖୁନ୍ କେନ୍ତା ବଡି ବାନ୍ଧ ପଡ଼ିଛେ, ଦେଖି ପାରୁଛନ୍, ଏନ୍ତା ଭାଗ ଭାଗ ହିସାବେ ଇଟାକେ କାଁ ବୋଲସନ୍ ଯେ ପେରେ ପେରେ କଲେକ୍ସନ ବୋଲସନ୍। ତ ଦାମ ଆପଣମାନେ ଜାନି ସାରିଛନ୍। ଦେଖମା ଆଉ କିଛି ଆମେ ଡିଫରେଣ୍ଟ। ଇଟା କେତେ କହୁଛନ୍ ଆଜ୍ଞା? 9000। ଦେଖୁନ୍, ପୁରା ସମ୍ବଲପୁରୀ ବାନ୍ଧ, ସମ୍ବଲପୁରୀ ପାଟ ଶାଢ଼ୀ, 9000 ବୋଇଲେ? 9000 ଟଙ୍କା। ବଢ଼ିଆ, ବଢ଼ିଆ, ବଢ଼ିଆ। ଠିକ୍। ନେକ୍ସଟ କଲେକ୍ସନ ଆମେ ଦେଖମା। ଏଟା ବି 9000 ଆସବା, ଟେରାକୋଟା ଆଉ ବାନ୍ଧ ଉପରେ। ଟେରାକୋଟା ବାନ୍ଧରେ ଇଟା 9000 ପଡ଼ବା। ଦେଖୁନ୍, 9000 ରେଞ୍ଜ ରହେବା। ତ ଆପଣମାନେ ଇ ସବୁ କଲେକ୍ସନ ଦେଖି ପାରୁଛନ୍। ଦେଖୁନ୍, ଆଉ ଗୁଟେ ବହୁତ ଖାସ୍ କଲେକ୍ସନ ଆପଣମାନେ ଦେଖବାକେ ଯାଉଛନ୍। ଇଟା 9000। ଆଉ ପ୍ୟାଟର୍ନ ମାନେ ଆପଣମାନେ ଦେଖୁନ୍, ଏସ୍ ଡିଜାଇନ, ଝୁଟି, ସପ୍ଟା ସବୁ ରହୁଛେ। ଆପଣମାନଙ୍କୁ ଇ ଶାଢ଼ୀଟା 9000 ଟଙ୍କା ପଡ଼ବା। ଆଉ ଇତାର ଆଞ୍ଚଲ ଦେଖୁନ୍, ସମ୍ବଲପୁରୀ ବାନ୍ଧ ରହୁଛେ ନାଇଁ, କଫି ଆଞ୍ଚଲ ନାଇଁ କେଁ? ଠିକ୍। ଶାଢ଼ୀ କଲେକ୍ସନ ଦେଖବାଟା ଷ୍ଟାର୍ଟ ହେଇଗଲା। ଆଉ ପହଲା କଲେକ୍ସନ ଦେଖୁନ୍, ଝରଣା ଶାଢ଼ୀରେ ଗୁଟେ ନୂଆ ଡିଜାଇନ ଅପଗ୍ରେଡ ହେଇଛେ, ଆପଣଙ୍କୁ ୟୁନିକ୍ ଧଡ଼ି ୱାର୍କ ମିଲୁଛେ। ଆର୍ ଦେଖୁନ୍ ଆଞ୍ଚଲ ସାଇଡ୍, ଆମର ଲାଗି ଇଟା ରହେବା ମାତ୍ର 700 ଟଙ୍କା। ଆର୍ ଇଟା ଦେଖୁନ୍, ଟିକେ ଆଉ ବଢ଼ିଆ ସୁନ୍ଦର କାମ ହେଇଛେ। ଇଟା 1200 ଟଙ୍କା ନା? ଠିକ୍, 1200 ଟଙ୍କା। ଆରେ ୱା, ଭେରାଇଟି ଦେଖୁନ୍, କେନ୍ତା ଫେରା କାମ ହେଇଛେ, 1200 ଟଙ୍କା। ଆର୍ ଇଟା ଦେଖୁନ୍, ପେପର ଡିଜାଇନ ଶାଢ଼ୀ, 1700, 1700 ଟଙ୍କା ରହେବା। ଆର୍ ଇଟା ତ ଧଡ଼ିରେ କାମ ହେଇଛେ, ଇଟା ରହେବା 1700। ଦେଖୁନ୍, 1700 ଟଙ୍କାରେ ଦୁଇଟା ଭେରାଇଟି। ଆର୍ ଇଟା ଆମର ଲାଗି ରହେବା 2600। ଦେଖୁନ୍, ପୁରା ହାତ ବୁନା ସମ୍ବଲପୁରୀ ଶାଢ଼ୀ, 2600 ଟଙ୍କା। ଆର୍ ବଡି ସାଇଡ୍ ପୁରା ଏନ୍ତେ ହିଁ କାମ ରହେବା। ନେକ୍ସଟ ଦେଖୁନ୍, ଇଟା ବି 2600। ଦେଖୁନ୍, 2600 ଟଙ୍କାର କଲେକ୍ସନ। ଦେଖୁନ୍, ପୁରା ଆଞ୍ଚଲ ସାଇଡ୍ ଦେଖୁନ୍। ତ ଯେନ୍ ଶାଢ଼ୀର ଫୁଲ୍ ଫଟୋ ଦରକାର, ଆପଣମାନେ ହ୍ୱାଟ୍ସଅପ୍ କରିକିରି ଫୁଲ୍ ଫଟୋ ମାଗି ପାରିବେ। ଦେଖୁନ୍, ଇଟା ବି 2600 ଟଙ୍କା ରହେବା। ଇଟା 2500। ଆଚ୍ଛା, 2500 ଟଙ୍କା। ଦେଖୁନ୍, ଇଟା ବି 2500 ନାଇଁ? ଦେଖୁନ୍, 2500, ହାଫ୍ ହାଫ୍ ହିସାବେ କାମ ହେଇଛେ। ଇଟା ଆର୍ ଭାଗେ ଖୁଲିଦେବେ ତ, ଆର୍ ଭାଗେ ଖୁଲିଦେବେ। ଦେଖମା ଇଟା କେନ୍ତା ଦିଶୁଛେ। ଇଟା ଗୁଟେ ବଢ଼ିଆ ଲାଗଲା, ଗୁଟେ ନୂଆ କଲେକ୍ସନଟେ ଦେଖବାକେ ମିଲିଛେ। ଆଉ ଇଟା ଆଞ୍ଚଲ ଏ, ଇଟା ତାର ବଡି ସାଇଡ୍ ନାଇଁ କେଁ? ଠିକ୍। ତ ତ ଏଥର ଆମକୁ ଟିକେ ଭଲସେ ଟିକେ ଡିସପ୍ଲେ କରବେ କଲେକ୍ସନ। ଏଟା ଡବଲ ବର୍ଡରରେ ଅଛି। ଆଚ୍ଛା, ଆଚ୍ଛା, ଡବଲ ବର୍ଡର ଶାଢ଼ୀ 2500 ଟଙ୍କାରେ। ଦେଖୁନ୍, ବାକି ଠାନେ 2700, 2800 ରହୁଛେ, ଇନେ 2500 ଟଙ୍କାରେ ଆପଣମାନଙ୍କୁ ମିଲୁଛେ ଡବଲ ଧଡ଼ି ସମ୍ବଲପୁରୀ ଶାଢ଼ୀ ନୂଆ ଡିଜାଇନରେ। ଦେଖି ପାରଲେ କେନ୍ତା ଦିଶୁଛେ। ଆସୁନ୍ ମେହେର୍ସ ହବ୍‌କେ। ଆଡ୍ରେସ ଯେନ୍ଟା ବି ହେ, ମୁଇଁ ଆପଣଙ୍କୁ ଡିସପ୍ଲେ ଆଉ ଡେସ୍କ୍ରିପସନ ଦେଇଦେମି, ଆପଣମାନେ ଡାଇରେକ୍ଟ ପହଞ୍ଚି ପାରବେ। ଦେଖୁନ୍। ଦେଖୁନ୍, ଇଟା ପେପର ଧଡ଼ିରେ ସମ୍ବଲପୁରୀ ଶାଢ଼ୀ। ଆଚ୍ଛା। କଲର ମାନେ ଆସବା। ଦେଖୁନ୍, ପେପର ଧଡ଼ି ସମ୍ବଲପୁରୀ ଶାଢ଼ୀ କଲେକ୍ସନ, ପେପର ଧଡ଼ି ସମ୍ବଲପୁରୀ ଶାଢ଼ୀ କଲେକ୍ସନ ନୂଆ ଡିଜାଇନରେ। ଦେଖୁନ୍, ଲୁକ୍ କେନ୍ତା ଆସୁଛେ, ଦେଖି ପାରଲେ? ଆଚ୍ଛା, ଇଟା ଯାହା ଦେଖୁଛୁ 2800। ଦେଖୁନ୍, 2800 ଟଙ୍କାରେ ଭେରାଇଟି ମାନେ ଦେଖୁନ୍, ପେପର ଧଡ଼ି ସମ୍ବଲପୁରୀ ଶାଢ଼ୀ, ନୂଆ ନୂଆ ଭେରାଇଟି ବିହାଘରିଆ ଲାଗି। ଦେଖି ପାରଲେ? ନେକ୍ସଟ ଦେଖୁନ୍। ଏଟା ଗୋଟେ ସପ୍ତା ହେଇଛି ସାଇଡରେ। ଇଟା ଟିକେ ଅଧିକା ପଡ଼ବା ବୋଧେ ଇଟା? ଏଟା କେତେ ଆସବା? ଇଟା ବି 2800। ଇଟା 2800 ରହେବା? ହଁ, ଏଟା 2800 ଆସବା। ଦେଖୁନ୍, ଇ କଲେକ୍ସନ ଯଦି ଆପଣମାନେ ନେବେ ତ ଆପଣଙ୍କୁ 2800 ଟଙ୍କାରେ ମିଲିଯିବା। ଆଉ ପୁରା ଶାଢ଼ୀର ଲୁକ୍ ଦେଖୁନ୍, ଇଟା ଏ ତାର ଆଞ୍ଚଲ। ଠିକ୍, ଦେଖି ପାରଲେ? ଦେଖମା। ଗୁରୁବାର ପୂଜା ଲାଗି। ଆଚ୍ଛା, ଆଚ୍ଛା, ବହୁତ ବହୁତ ଧନ୍ୟବାଦ। ବହୁତ ଡିମାଣ୍ଡ ରହୁଛେ ଗୁରୁବାର ପୂଜା ଲାଗି ଧୋବ ଶାଢ଼ୀ। ଦେଖୁନ୍, ଇଟା କେତେ ତକ୍ ଆସବା ଇଟା? 1800 ଟଙ୍କା। ଆଉ କିଛି ଆସବା? ଇଟା 1550। ଇଟା 1550। ଆଚ୍ଛା, ଦେଖୁନ୍, ଇତାର ଧଡ଼ି ଆଉ ଇତାର ଧଡ଼ି ଅଲଗ ରହୁଛେ, 1550। ଦେଖୁନ୍, 1550 ଟଙ୍କା ରହେବା। ବହୁତ ଅଲଗ ରହୁଛେ ନାଇଁ କି? ବହୁତ ଅଲଗ ରହୁଛେ। ପେଚୱାର୍କ ଶାଢ଼ୀ। 1700 ମାତ୍ର। କେନ୍ଟା? ଇଟା 1700। ଦେଖୁନ୍, ତ ଇନୁ ପେଚୱାର୍କ ଶାଢ଼ୀ ବି ମିଲିଯିବା। ଏ ଦେଖୁନ୍, କ୍ୟାଟଲଗ ଦେଖୁନ୍, ଇଟା ଆପଣମାନେ ପେଚୱାର୍କ ଶାଢ଼ୀ ବି ନେଇ ପାରବେ। ଆର୍ ଇଟା 2700 ନାଇଁ? ଆଚ୍ଛା, ତ ଆମେ ଦେଖମା ହ୍ୟାଣ୍ଡଲୁମ୍ ସମ୍ବଲପୁରୀ ଶାଢ଼ୀ କଲେକ୍ସନ। ଏ ଦେଖୁନ୍, ଗୁରୁବାର ପୂଜା ଲାଗି ଶାଢ଼ୀ। ଦେଖୁନ୍, ପେପର ଧଡ଼ି ସମ୍ବଲପୁରୀ ଶାଢ଼ୀ, 2800। ବଢ଼ିଆ, ବଢ଼ିଆ ମ୍ୟାଚିଂ କାମ ହେଇଛେ, ପୁରା ମ୍ୟାଚିଂ ମ୍ୟାଚିଂ ହିସାବେ। ଦେଖି ପାରଲେ? ନେକ୍ସଟ କେତେ? ଡବଲ ବର୍ଡର 3600, ବ୍ଲାଉଜ ପିସ୍ ସାଙ୍ଗେ। ଡବଲ ବର୍ଡର 3600 ଟଙ୍କାରେ। ଆଚ୍ଛା, ବ୍ଲାଉଜ ପିସ୍ ସହିତ? ବ୍ଲାଉଜ ପିସ୍ ସହିତ। ଦେଖୁନ୍, ବ୍ଲାଉଜ ପିସ୍ ସହିତ ଡବଲ ଧଡ଼ି ଶାଢ଼ୀ ମାତ୍ର 3600 ଟଙ୍କାରେ। ଶାଢ଼ୀର ପୁରା ବାନ୍ଧ ଆପଣମାନେ ପାଖୁ ଦେଖୁନ୍, ଇଟା ଦିହି ସାଇଡେ। ଏଥର ଦେଖୁନ୍, ଧଡ଼ି ସପ୍ଟାରେ ସପ୍ଟା ଶାଢ଼ୀ। 4200। 4200। 4200 ଇତାର ରେଞ୍ଜ ରହେବା। ବ୍ଲାଉଜ ପିସ୍ ସାଙ୍ଗେ? ବ୍ଲାଉଜ ପିସ୍, ହଁ, ହଁ, ଅଛି, ଅଛି। ବଢ଼ିଆ, ବଢ଼ିଆ। ବ୍ଲାଉଜ ପିସ୍‌ରେ କାମ ହେଇଛେ ନାଇଁ କେଁ? ହଁ, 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 ଠିକ୍। ତ ଆମେ ସବୁ କିଛି ଜାନି ପାରୁଛୁଁ। ଇଟା ଦେଖୁନ୍ କେନ୍ତା କାମ ହେଇଛେ। ପୁରା ଦେଖୁନ୍, ଗୁଟେ ଜାଗା ଖାଲି ନାଇନ, ପୁରା ଭରି ଭରି କରି କାମ ହେଇଛେ। ଆଉ ଫୁଲ୍ ଟ୍ରେଡିସନାଲି ୱାର୍କ ହେଇଛେ। ଧଡ଼ିର କାମ ଦେଖୁନ୍ ଆପଣମାନେ, ଇନ୍ତା ଧଡ଼ି ଶାଢ଼ୀ ବହୁତ ସାରା ମାଙ୍ଗ କରୁଛନ୍। ଆଉ ଇତାର କେତେ ରେଟ୍ ଲଗାବେ? ଇଟା 48। 4800। ଏ ଦେଖୁନ୍, ଇଟା 5000 ଟଙ୍କା। ପୁରା କମ୍ କମ୍ ଦାମରେ କ୍ୱାଲିଟି କ୍ୱାଲିଟି ସମ୍ବଲପୁରୀ ଶାଢ଼ୀ। ଆଚ୍ଛା, ମାନେ ବ୍ୟବହାର ବି ଦେଇ ହେବା, ଆର୍ ନିଜେ ବି ବ୍ୟବହାର କରି ପାରବେ ନି କେଁ? ହଁ, କେତେ ବୋଲୁଛନ୍ ଇଟା? 4500 ନାଇଁ? ଦେଖୁନ୍, 4500 ଟଙ୍କାର ଭେରାଇଟି। ଆର୍ ବଡି ୱାର୍କ ଦେଖୁନ୍, ପୁରା ସାଇନିଂ ହଉଛେ, ପୁରା ହାଇଲାଇଟ୍ ୱାର୍କ ଇଥି ହେଇଛେ। ନେକ୍ସଟ କଲେକ୍ସନ ଦେଖୁନ୍, ଇଟା ଶାଢ଼ୀ ହେ? ହଁ, ଶାଢ଼ୀ ହେ। ଆଚ୍ଛା, ଆଚ୍ଛା। 4800। ଦେଖୁନ୍, ପାଟ ସୂତାରେ ଧଡ଼ିର କାମ ହେଇଛେ, ରୁଦ୍ରାକ୍ଷ ଡିଜାଇନ ହଉଛେ ନାଇଁ? ହଁ। ଠିକ୍, ପୁରା ଶାଢ଼ୀର କାମ ଆପେ ଦେଖି ପାରଲା। ଇଟା ତାର ତଲ ସାଇଡ୍ ହେ, ଇଟା ତାର ଉପର ସାଇଡ୍ ହେ। ଆଚ୍ଛା, ଆଞ୍ଚଲଟା କେନ୍ତା କାମ ହେଇଛେ? ବ୍ଲାଉଜ ପିସ୍ ଆସବା। ଏ ଦେଖୁନ୍, ଏ ଦେଖୁନ୍, ଆପଣମାନେ ଦେଖୁନ୍, ପୁରା ସମ୍ବଲପୁରୀ ବାନ୍ଧ ପଡ଼ିଛେ। ତ ଆପଣମାନେ ଦେଖି ପାରଲେ। ଆମେ ଦେଖମା ନେକ୍ସଟ କଲେକ୍ସନ। ଦେଖୁନ୍, ଫୁଲ୍ ଫାଇନ୍ ସୂତା କଲେକ୍ସନ। 4800। ସରି, ସରି, 4500 ନା? ଦେଖୁନ୍, ସର୍ ସର୍ ଲେଖେ ଡିଜାଇନ ହେଇଛେ। ଆସୁନ୍, ଏଇଟା ଛୁଇଁକି ଦେଖୁନ୍, ଇନର କ୍ୱାଲିଟି କେନ୍ତା ଅଛେ, ଆପଣମାନେ ଜାନି ପାରବେ। କାଁ ବୋଇଲାନି? ପୁରା 120 ସୂତା ନାଇଁ? ଆସୁନ୍, ଚେକ୍ କରିକି ଯାଉନ୍ କ୍ୱାଲିଟି। ଏ ଦେଖୁନ୍, ପେପର ଧଡ଼ି ଶାଢ଼ୀ 2800 ଟଙ୍କାରେ, ବ୍ଲାଉଜ ପିସ୍ ସହିତ। ଦେଖି ପାରଲେ? ନେକ୍ସଟ କଲେକ୍ସନ ଦେଖୁନ୍, ଆରେ ୱାହ, ମସ୍ତ କଲରଟେ ହେଇଛେ। କେତେ ବୋଇଲେ ଏଟା? 5500, 5500। ବାପରେ, କ୍ୱାଲିଟି ଏକ ନମ୍ବର ଅଛେ। ସାଇନିଂ ବି ରହୁଛେ ନି? 5500। ଆର୍ ଦେଖୁନ୍, ଆଞ୍ଚଲ ଦେଖୁନ୍, କେତେ ସୁନ୍ଦର କଲର ଆଉ ଡିଜାଇନ ହେଇଛେ। ନେକ୍ସଟ ଦେଖମା। ଆଚ୍ଛା, ଡବଲ ଧଡ଼ି କଲେକ୍ସନ। ଡବଲ ଧଡ଼ି କଲେକ୍ସନ ଦେଖୁନ୍, ଇହାଦେ ବହୁତ ଜୋରସୋର ଟ୍ରେଣ୍ଡରେ ଅଛେ। ଆଉ ଇତାର କ୍ରେଜ୍ ମୁଇଁ କାଣା କହେମି, ଏବ୍ ତଲକ୍ ବି ଡାଉନ ନାଇଁ ହେବାର। ଚାଲିଛେ ନି କେଁ? ଦେଖୁନ୍, ପୁରା ପାଟ ଲେଖେ କାମ ହେଇଛେ, ପୁରା ପାଟ ଲେଖେ କାମ ହେଇଛେ। ଇ ସବୁ ବିହାଘରିଆ ଲାଗି ସ୍ପେଶାଲ ଆସିଛେ। ଇଟା ଦେଖୁନ୍, ଲାଲରେ କଲା, ଲାଲରେ କଲା ଦେଖୁନ୍। ଆର୍ ଇତାର ଧଡ଼ିକେ ଭଲସେ ଆପଣମାନେ ଦେଖୁନ୍, ଇତାର ବଡିରେ ଆପଣଙ୍କୁ କେନ୍ତା ମଝି ମଝିରେ ବୁଟା ମାନେ ମିଲବା। ଆଚ୍ଛା, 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 ବମକେଇ ଶାଢ଼ୀ, ଅରିଜିନାଲ ବମକେଇ ଆଁଚଲ। ଦେଖିପାରୁଛନ୍, ଅରିଜିନାଲ ବମକେଇ ଆଁଚଲ ହେ। ଆଚ୍ଛା, ଇଟା କେତେ ରହେବା? ଇଟା 2750। 2750 ଟଙ୍କା। ଆଚ୍ଛା, କଟନରେ ଦୋଳବେଦୀ। ଦେଖୁନ୍, ଫାର୍ଷ୍ଟ ଟାଇମ୍ ଦେଖବାକେ ମିଲଲା କଟନରେ ଦୋଳବେଦୀ। ପାପା ସିଲ୍କରେ ଦେଖବାକେ ମିଲଲା, ମିକ୍ସ ପାଟରେ ଦେଖବାକେ ମିଲଲା, ଅରିଜିନାଲ ପାଟ ଟିସୁରେ ଦେଖବାକେ ମିଲଲା। ଫାର୍ଷ୍ଟ ଟାଇମ୍ ଇଟା ଦେଖବାକେ ମିଲଲା କଟନରେ ଦୋଳବେଦୀ। ଆଚ୍ଛା, ଇଟା ଆମକୁ କେତେ ଲଗାବେ ଆଜ୍ଞା? ଇଟା 7500 ଅଛେ। ସାଢ଼େ? 7। 7500। ଚଲୋ ଠିକ୍, ଆମର ଲାଗି ଇଟା 7500 ଟଙ୍କା ରହେବା। ନେକ୍ସଟ ଦେଖୁନ୍, ଓ ଭାଇ ଦେଖୁନ୍, ପୁରା ଚମତ୍କାର ହେ। ଫାର୍ଷ୍ଟ ଟାଇମ୍ ଦେଖବାକେ ମିଲଲା ଆଜ୍ଞା କରେ, ଇଟା ରେକର୍ଡ ରଖଲେ। କେନ୍ସି ଠାନେ ଇ କଲେକ୍ସନ ଦେଖବାକେ ନାଇଁ ମିଲଥିଲା, ଫାର୍ଷ୍ଟ ଟାଇମ୍ ଦେଖବାକେ ମିଲଲା। କାଁ ବୋଇଲେ ଇଟା କାଏଁ ଶାଢ଼ୀ ବୋଲସନ୍? ହଜାରେ ବୁଟି। ଓ ଭାଇ, ଦେଖୁନ୍, ଆଁଚଲ ଦେଖୁନ୍ କେନ୍ତା କାମ ରହୁଛେ। ହଜାରେ ବୁଟି ସମ୍ବଲପୁରୀ ଶାଢ଼ୀ, ପୁରା ଶାଢ଼ୀର ଲୁକ୍ ଦେଖୁନ୍। ଇତାର ଦାମ କ୍ଲିୟର କରିଦେବେ। 7500। 7500 ଟଙ୍କା। ଆହୁରି ବହୁତ କଲେକ୍ସନ ଏନ୍ତା ଅଛେ, ଯେନ୍ଟା କି ତ ଆମେ ସବୁ ଦେଖି ନାଇଁ ପାରୁ। ବାକି ମାନେ ଆପଣ ମାନେ ଆସଲେ ଇନକେ ଦୁକାନକେ ଦେଖି ପାରବେ ଏଇଟା। ତ ଆମକୁ ଉପରୁ ଉପରୁ ଟିକେ ଦେଖେଇ ଦଉନ୍, ଇ ସବୁ କଲେକ୍ସନ ଦେଖିଦେମା। ଇଟା 4800। ହଁ, 4800। 4800 ଟଙ୍କା। ଦେଖୁନ୍ ପୁରା ଶାଢ଼ୀର କାମ, ଫୁଲ କ୍ୱାଲିଟି ଶାଢ଼ୀ ମାନେ ହେ, ଟାଇଟ୍ ବୁନା କଲେକ୍ସନ ହେ। ଆର୍ ଦେଖୁନ୍, ଇ କଲେକ୍ସନ 2500। ଦେଖୁନ୍, 2500 ଟଙ୍କାରେ କଲେକ୍ସନ। ମସ୍ତ ଲାଗଲା କଲର ଆଉ ଡିଜାଇନ, କଲର କମ୍ବିନେସନ ମସ୍ତ ହେଇଛେ। ମାତ୍ର 2500 ଟଙ୍କା ବତେଇଛନ୍। ରାମା ଗ୍ରୀନରେ ଲାଲ ଡବଲ ଧଡ଼ିରେ 4800 ଟଙ୍କା। ଦେଖୁନ୍ କଲେକ୍ସନ। ଆର୍ କଲେକ୍ସନ ମାନେ ଅଛେ, ଯେନ୍ଟା କି ତ ଆମେ ସବୁ ଦେଖି ନାଇଁ ହୁଏ। ଏଟା ଗୋଟେ ଦେଖୁନ୍। ଦେଖୁନ୍, ଇ ଶାଢ଼ୀ କେତେ ଛୋଟ ଛୋଟ ସପଟା ପଡ଼ିଛେ, ଦେଖି ପାରୁଛନ୍। ଆପଣଙ୍କୁ ପୁରା ପାଖୁ ଦେଖାମି, ମାନେ କେତେ ସଫା କାମ ହେଇଛେ। ଦେଖୁନ୍, ସୂତା କଲର କେନ୍ସିଟା ଚଲକି ନେଇ, ଆଉ ପୁରା ଟାଇଟ୍ ବୁନା କଲେକ୍ସନ ହେ। ଆଚ୍ଛା, ଇତାର ବ୍ଲାଉଜ ପିସ୍ ନାଇଁ ଆସେ। ଇଟା କେତେ କହୁଛନ୍ ଆମର ଲାଗି? ଏଟା 7000। 7000 ଟଙ୍କା। ସମସ୍ତଙ୍କୁ ଆମର ସ୍ୱାଗତ ଆଉଥରେ। ଆପଣମାନେ ଆସୁନ୍, ଦେଖୁନ୍, ଆପଣ ଦେଖିଲେ ଆହୁରି ଦେଖିବେ ବି ବହୁତ ମାନେ ନୂଆ ନୂଆ କଲେକ୍ସନ ମାନେ ଅଛେ, ଯେନ୍ଟା କି ଆମେ ସବୁ ଦେଖି ନାଇଁ ପାରବା। ବାକି ଆମର ଆଡ୍ରେସ ହେଲା, ସାକ୍ଷୀପଡ଼ା କନଭେଣ୍ଟ ସ୍କୁଲ ମେନ୍ ରୋଡରେ ଅଛେ। ଆପଣ ସେମାନେ ସମସ୍ତେ ଆସୁନ୍, ଆମର ନୁ ଡ୍ରେସ୍ ମେଟେରିଆଲ ନୁ ନେଇକିରି, ମାନେ କପଡ଼ା ନୁ ନେଇକିରି ବିହାଘରିଆ ଯାହା ବି ମାନେ ଜିନିଷ ସମ୍ବଲପୁରୀର ଦରକାର, ସବୁ ଜିନିଷ ନୁ ମିଲବା ଆପଣଙ୍କୁ। ସବୁ କିଛି ମିଲବା। ସବୁ କିଛି ମିଲବା। ଚଲୋ ଠିକ୍, ତ ଆମର ସବୁ କିଛି ଡାଉଟ୍ କ୍ଲିୟର ହେଲା। କପଡ଼ା ନୁ ନେଇକିରି, ସୁଟ୍ ପିସ୍ ନୁ ନେଇକିରି, କମ୍ ରେଞ୍ଜର ଶାଢ଼ୀ, ବେଶୀ ରେଞ୍ଜର ଶାଢ଼ୀ, ସବୁ ରେଞ୍ଜର ଶାଢ଼ୀ ମାନେ ଅଛି। ଆଚ୍ଛା, ଆଚ୍ଛା, ଆଚ୍ଛା। କଟନ ଶାଢ଼ୀ, ପାଟ ଶାଢ଼ୀ ସବୁ ମିଲବା ଆପଣଙ୍କୁ। ସବୁ ମିଲବା। ଠିକ୍, ତ ଆଜ୍ଞା, ଏଥର ମତେ ବିଦା ଦଉନ୍, ମୁଇଁ ବାହାରୁଛେଁ। ଜୁହାର ଆଜ୍ଞା। ଜୁହାର ନାନୀ। ଆଉ ନିନି, ହାଇ କରିଦିଅ, ବାଇ ବାଇ କରିଦିଅ, ବାଇ ବାଇ କରିଦିଅ।